ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲ୍ ହେଇକି ଥିବେ। ତ ସନ୍ଧ୍ୟାର ଇଟା 5 ବାଜଲା ଆରୁ ମୁଇଁ ଭିଡ଼ିଓ ଅପଲୋଡ଼ କରବାର୍ ଲାଗି ଆସିଥିନି, ବାକି ଖରା ବହୁତଟେ ଦଉଛେ। ଦେଖ, 5 ବଜେକେ ଏତ୍କି ଖରା ଦଉଛେ। ମୁଇଁ ଭିଡ଼ିଓ ଅପଲୋଡ଼ କରି ଆସିଥିନି, ଜଷ୍ଟ ଆପଣମାନଙ୍କର କମେଣ୍ଟ ଦେଖୁଥିନି। ତ ଜଣେ ଦାଦା କହେମି କି ଭାଇ କହେମି, ମୁଇଁ ନାଇଁ ଜାନେ, ତ ସେ ମତେ ବହୁତ ଭଲ୍ କଥାଟେ କହିଥିଲେ, ତମେ ଭିଡ଼ିଓରେ ଯାହା ବି କହ, ବାକି କାହାର ନାଁ ନାଇଁ ନିଅ ବୋଲିକରି। ତ ମୁଇଁ ନେଇଥିଲି ନାଁ, ବାକି ଏକ୍ଚୁଆଲି କାହାକେ ଦେଖିକରି ଜଲବାଟା କିଛି ମାତ୍ରାରେ ବହୁତ ଭଲ୍ ଜିନିଷଟେ ବାଗି ଲାଗ୍ସି ମତେ। ଆମେ ଯଦି କାହାକେ ଦେଖିକରି ଜଲୁଛୁଁ ବେଲକେ କିନି, ଏଇ, କାହାକେ ଦେଖିକରି ଆମେ ଯଦି ଜଲୁଛୁଁ ବେଲେ ନିକେ, ଆମେ ଭଲ୍ ୱେରେ ଯଦି ଜଲମା ବେଲେ ନିକେ, ଆମେ ବି ସକ୍ସେସ୍ ପାଇପାରମା। ଯଦି ଆମେ ଖରାପ ୱେରେ ଜଲମା ବେଲେ ଆମେ ତାହାକେ ବରବାଦ କରବାର୍ ଲାଗି ଚାହେମା। ତ ଯେନ୍ତା ହେଇକରି ବି ଜଲୁ, ତ ବାକି ମୁଇଁ ସେମାନକେ ଦେଖିକରି ଶିଖିନି। ମୁଇଁ ସିରିୟସଲି ଯେନ୍ଟା ସତ୍ ଏ, ହେଟା ଏଖା ସତ୍ ଏ। ଆରୁ ମୁଇଁ ଜାନିଛେଁ, ତ ମୁଇଁ କାଏଁ ଯେ ମିଛ୍ କଥା କହେମି? ମୁଇଁ ତନୁଜା ଦିଦିକେ ଏଖା ଦେଖିକରି ଶିଖିଲି, ଆରୁ ମୁଇଁ ଭିଡ଼ିଓ ବନାବା ଷ୍ଟାର୍ଟ କନି, ହେନ୍ତା କରି କଥା ହେବାର୍ ଲାଗି ବି ମୁଇଁ ଚେଷ୍ଟା କରିଛେଁ। ବାକି ସେମାନେ ଆର୍ ମୁଇଁ ଆକାଶ ପାତାଲ ଫରକ୍ ଏ, ଆରୁ ସେମାନେ ଆର୍ ମୁଇଁ ସମାନ ତ ନାଇଁ ହେଇପାରୁ। ବାକି ଦେବ୍ କିନି ମତେ ବାର ବାର ବାରମ୍ବାର କହିଥିଲେ, ଭିଡ଼ିଓ ମୁଇଁ ଦେଖେଁ ଗୁଟେ ଲୋକ୍, ତାପରେ କାହାରଟା ଏନ୍ତା ଦେଖୁଥିସ ବେଲେ, ତାପରେ କେତେ ଦିନ ସେମାନେ ଦେଖିଲେ, ସେମାନେ ଦେଖଲା ପରେ ତାପରେ ଫିର୍ ୟୁଟ୍ୟୁବରୁ ଇଟା ଘିନିଥିଲା, ମାନେ ଇଟା ଘିନିଥିଲେ, ହେଟା ଘିନିଥିଲେ, ଇଟା ଦେଖ, ହେଟା ଦେଖ, ଏଇ ଏନ୍ତା ବୋଲି ବୋଲି କରି ମୁଇଁ ଯେତେବେଲେ ଦେଖାନି ନାଇଁ କେଁ, ତ ତାରପରେ ତମେ ବି ବନାତ କିନି, ଆମେ ବି ଏନ୍ତା କରିଦଉଁ, ହେନ୍ତା କରିଦଉଁ। ତାପରେ ବହୁତ ମାନେ କହିଲେ, ତାପରେ ମୁଇଁ ଇଚ୍ଛା ନାଇଁ କରୁଥିଲି, ବେଲକେ କିନି ମୋର୍ ଦାଦାଟେ ବି ମତେ କହେଲା ଯେ, ତମେ ତୁଇ ଝିଲି ଆରୁ ବନାତ କିନି ଭିଡ଼ିଓ ଫିଡ଼ିଓ, ଆଜକାଲ୍ ଲକଡାଉନରେ ଆର୍ କାଣା କାମ୍ କରୁଛୁ କାଁ ବୋଲିକରି। ତ ତାପରେ ମୁଇଁ ନି ଜାନେ ବୋଇନି, ତାପରେ ସେ ମତେ ଶିଖେଇ ଦେଇଥିଲେ ମୋର୍ ଦାଦା, ଯେନ୍କି ଭୁବନେଶ୍ୱର ଇସ୍କନରେ ରହେସନ୍। ତାରପରେ ମୁଇଁ ବନେଇଥିଲି ଭିଡ଼ିଓ ଫିଡ଼ିଓ ଟିକେ ଏନ୍ତା, ଆରୁ ତାପରେ ଯାଇକରି ମୁଇଁ ଜାନୁ ଶିଖିଛେଁ, ସତ୍ କହେବାକେ କାଏଁ ମନ୍ ଦୁଃଖ। ତ ମୁଇଁ ଏକ୍ଚୁଆଲି ଯାହା ବି କଲେ ଠିକ୍ କଲେ କହ। ମୁଇଁ ଭାବସିଁ ଯେ ତନୁଜା ଦିଦିକେ ଦେଖିକରି ଜଲୁତ୍ କି ଯାହା ବି କହୁତ୍, କି ତାକର୍ ବାଗି ତ ତମେ ବି ରାନ୍ଧା ବଢ଼ା କରସ, ଭିଡ଼ିଓ ବନାତ କି ନି ଏନ୍ତା ବୋଲି ବି କହୁତ୍। ଖରାପ୍ ୱେରେ ଜଲୁତ୍ କି ଭଲ୍ ୱେରେ ବି ଜଲୁତ୍, ମୁଇଁ ସେଟା ତ ନାଇଁ ଜାନେ, ବାକି ଯାହା ବି ଜଲେସ୍ ଥିଲା, ବାକି ଯାହା ବି ଥାଉ, ସେ ମାନେ ଭଲ୍ ୱେରେ ଜଲଲେ କି ଖରାପ୍ ୱେରେ ଜଲଲେ, ସେଟା ତ ନାଇଁ କହିପାରେ। ଲେକିନ୍ ଆମେ ସମସ୍ତେ ଜଲୁଛୁଁ ଏକା, କାହାକେ କାହାକେ, କିଏ ମତେ ଜଲୁଥିବା ତ ମୁଇଁ କାହାକେ ଜଲୁଛେଁ, ହେନ୍ତା ବାଗି କଥା ଏ। ତ ଭଲ୍ ୱେରେ ହିଁ ଠିକ୍ ବି ହେଲା ବଲସି ମୁଇଁ, ନାହେଲେ ଇ ଛୋଟିଆଟା ଗାଁ ଭିତରୁ, ଯେନ୍ ଗାଁରେ ଗାଡ଼ି ମଟର ବି ଆତ ଜାତ ନାଇଁ ହଉଥିଲା, କି ଆମେ ଟାଉନ୍ ବୋଲି କାଣା ନାଇଁ ଜାନବାର୍, ଆମର୍ ନୁ ବହୁତ କୁସେକ ଦୂର ବେଲେ ଚଲେ, ତ ଆଖେ ପାଖେ ଟାଉନ୍ ବି ନାଇଁ ନା ଯେ 2-4 କିଲୋମିଟର ଯେ ଟାଉନ୍ର ଛିଟା ଟିକେ ଟିକେ ବାଜବା ବଲବ। ଏନ୍ତା ଗୁଟେ ଗାଁରୁ, ଯେନ୍ ଗାଁରେ ମୋବାଇଲ୍ ଧରଲେ କହେସନ୍, ହସ୍ଲେ କହେସନ୍, ନାଚଲେ କହେସନ୍, ସେ ଗାଁରୁ ମୁଇଁ ବାହାରି କରି ଭିଡ଼ିଓ ବନାନି। ଲୋକ୍ ଆଏଜ୍ ମତେ ସବୁ ଗାଁରେ ଚିହ୍ନଲେ, ତ ମୁଇଁ ନାହେଲେ ବେଡ଼ି ବାଇ ଘରେ ନା ବସିଥିତି ଇଛନ୍, କହ କିନି? ତ ଯାହା ବି ହଉ, ବାକି ଭଲ୍ ଭଲ୍ ଜିନିଷଟେ ହେଲା କହ। ସେମାନକେ ଦେଖି ଦେଖି କରି ଲୋକ୍ ଶିଖିଲେର ମତଲବ୍ କାଣା ତାହେଲେ? ଲୋକ୍ ଇଟା ଦେଖି ଦେଖି ଶିଖିଲେ ଯେ ସେମାନେ ଯଦି ୟୁଟ୍ୟୁବ୍ରୁ ପଇସା କମଉଛନ୍ ବେଲେ ଆମେ ହେଲେ ଭିଡ଼ିଓ ବନେଇ କରି କାଏଁ ଯେ ନାଇଁ କମାମୁ? ମତେ ଦେଖି କରି ବି କିଛି ଲୋକ୍ ଶିଖୁଛନ୍, ତମେ ଯଦି ପଇସା କମଉଛ, ଆମେ କାଏଁ ଯେ ନାଇଁ କମାମୁ ବୋଲିକରି। ତ ସଭେ ଭଲ୍ ୱେରେ କିଛି ଲୋକ୍ ଜଲସନ୍, ତ ଖରାପ୍ ୱେରେ ଜଲସନ୍ କିଛି ଲୋକ୍। ତ ମାନେ ଖରାପ୍ ୱେରେ କିଛି ନାଇଁ ଜଲି, ନାହେଲେ ମତେ ତାକର୍ ବି କଥା ମତେ ଖରାପ୍ କି ଖରାପ୍ କହେବାରେ ମତେ କିଛି ଝିଝକ୍ ନାଇଁ ନା। ବାକି ମାନେ ଖରାପ୍ ୱେରେ ନାଇଁ ଜଲି, ଭଲ୍ ୱେରେ ହିଁ ଜଲିଥିଲେ। ଆରୁ ଆମେ ଭଲ୍ ୱେରେ ହିଁ ଭିଡ଼ିଓ ବନେଇଥିଲୁ, ସେମାନେ ବି ବହୁତ ସକ୍ସେସ୍ ପାଇଛନ୍। ଆରୁ ଆମେ ତାକର୍ ପାସ୍କେ ଯିବାର୍ ଲାଗି ଚେଷ୍ଟା ନାଇଁ କରୁଁ ବଲ ତ। ବାକି ମୁଇଁ ମାନସିଁ, ଯାହାନୁ ଯେନ୍ ଜିନିଷଟା ମୋର୍ ଭୁଲ୍ ଅଛେ, ମୁଇଁ ଭୁଲ୍ ବୋଲିକରି ମାନସିଁ, ଆର୍ ଯେନ୍ଟା ଭଲ୍ ଅଛେ, ଭଲ୍ ବୋଲିକରି ମାନସିଁ, ଆର୍ ଶିଖ୍ଲାଟାକେ ଶିଖିଛେଁ ବୋଲିକରି ମାନବାର୍ ଥି କେନ୍ ଲାଜ୍ ସରମ୍ କହ? ତ ଏନ୍ତା କିଛି ଥିଲା, ଆରୁ ମୁଇଁ କିଛି ରାଗ୍ ବି ନାଇଁ ହେଇ, ମୁଇଁ ବହୁତ ଭଲସେ କରି କହିଛେଁ ଦାଦା, ଖରାପ୍ ନାଇଁ ଭାବବ। ତ ଚାଲନ୍ ଫିର୍ ଆଜି ଛୋଟିଆ ଭ୍ଲଗ୍‌ଟି ଆମେ ଷ୍ଟାର୍ଟ କର୍ମା। ଭିଡ଼ିଓ ଭଲ୍ ଲାଗିଥିବା ବେଲେ ଗୁଟେ ଲାଇକ୍ କରବେ ଆରୁ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ତ ମୋର୍ ପୁରୁଣା ଚ୍ୟାନେଲ୍‌ରେ ବି ଭିଡ଼ିଓ ପୋଷ୍ଟ କରମି ବହୁତ ଜଲ୍ଦି। ଆରୁ ଇଟା ମୋର୍ ନୂଆ ଚ୍ୟାନେଲ୍ ଏ, ଯେନ୍ ମାନେ ବି ନାଇଁ ଜାନବାର୍, ମୁଇଁ ଫେର୍ ଥରେ କହି ଦଉଛେଁ। ତ ବସ୍ ସେଟା ଥିଲା କଥା। କିଛି ଭଲ୍ ଥିସି ତ କିଛି ଖରାପ୍ ବି ଥିସି, ଜିତ୍ ଆର୍ ପଟ୍ ଦୁଇଟା ଥିସି କହ ନି। ଚାଲନ୍ ଫିର୍ ଯିମା। ଆର୍ ଗୁଟେ କଥାଟେ କହେବାର୍ ଲାଗି ଚାହୁଁଛେଁ, ମୁଇଁ ନାଁ ଧରିକରି ମତେ ବି କିଏ କହେଲେ କିନି ମତେ ଖରାପ୍ ନାଇଁ ଲାଗେ। ମାନେ ଯେନ୍ତା କି ଆମେ ତାହାକେ ଦେଖିକରି ଶିଖିଛୁଁ, ତାହାରନୁ ଶିଖିଛୁଁ ବୋଲିକରି କହେଲେ ମତେ କିଛି ଖରାପ୍ ନାଇଁ ଲାଗେ। ହଁ, ଲେକିନ୍ ମତେ ଲୋକ୍ କହେଲେ ବହୁତ ଖରାପ୍ ଲାଗ୍ସି। ଲୋକ୍ ଇଟା ଘିନିଛନ୍, ଲୋକ୍ ହେଟା ଘିନିଛନ୍, ଲୋକ୍ ହେଟା କହିଛନ୍, ଲୋକ୍ ମାନେ ଏନ୍ତା କରୁଛନ୍ ୟୁଟ୍ୟୁବ୍ରୁ ଭିଡ଼ିଓ। ମତେ ନାଁ ଧରିକରି କହେଲେ ମତେ କିଛି ନାଇଁ ଲାଗେ ସିରିୟସଲି, ଲେକିନ୍ ମତେ ଲୋକ୍ କହେଲେ ଖରାପ୍ ଲାଗ୍ସି। ଇଟା ଝାଟି ଦେଇଥିନି କିନି, ହେଥିର୍ ଲାଗି ଝାଟି ଲାଗି ଜଲୁଛେ। ତ ଜୁଏ ଧରଲା ନା, ଅନ୍ଧାନ ଟିକେ ବସେଇ ଦେସି। ଅନ୍ଧାନ କାଣା, ଭାତ ଏକା ସାଙ୍ଗେ ବସାମି ଆରୁ। ଚଇତି ମାନେ ସବୁ ଅବସ୍ଥା ହେଇ ହେଇ ପଡ଼ିଛେ, ମରିଯିବ। ଜୁଏ କେନ୍ତା ଡିଗଡିଗୁଛେ ଦେଖ। ଗଣେଶ ପୂଜା ଘର୍ ଏଜିନୁ ବନେଇ ଦେଇଛନ୍ ଆମର୍ ପିଲା। ମତେ ଜଣେ କିନି କମେଣ୍ଟ କରିଥିଲେ, ଅନୁରାଧା ମାଝୀ, thank you so much, ମୋର୍ ଭିଡ଼ିଓ ଦେଖସନ୍ ସେଥିର୍ଲାଗି। ମତେ କହିଥିଲେ କମେଣ୍ଟ, ମାନେ କମେଣ୍ଟ କରିଥିଲେ ହେଲେ ତ ମୋର୍ ନାଁ ଟିକେ ନେଇଯିବ ବୋଲିକରି, ତ thank you so much. ପଢ଼ିକରି ଆସ୍ଲା ବସ୍ ଖାଲି ହେଟା ବନଉଛେ ମୋର୍ ପିଲା। ଗଣେଶ ପୂଜା ଦିନ କାଲ୍କେ ବେଲେ ଏତ୍କି ବେଲେ ବନାଲେ ତ ହେତା କିନି, ଇଟା ପାଏନ୍ ଯଦି ମାରବା ଫିର୍ ଅବସ୍ଥା ହେଇଯିବା କିନି କହ। ମୋର୍ ଶାଢ଼ୀ ଏବେ ବି କେତେ ନୂଆ ଦିଶୁଛେ ଦେଖ, ମତେ ଏବେ ବି ହେତି ମନ୍ ଅଛି ପିନ୍ଧତି ବାଗି। ଦେଖ ପୁରା ମତେ ରାଗ ଲାଗ୍ସି, ମୋର୍ ପିଲା ଇଟାକେ ଅବସ୍ଥା କରିଦେଲା ମୋର୍ ଶାଢ଼ୀକେ ନୂଆଟାକେ। ହେଟା ଅଲଗା କଥା ଯେ 3 ବର୍ଷ ପିନ୍ଧିଥିଲି ନା। ଆନଲା ଦିନୁ ପିନ୍ଧିନି, ମାତ୍ର ହ୍ୱାଇଟ୍ଟା ହେଇକରି ବି ପିଙ୍କ ଆଣ୍ଡ ହ୍ୱାଇଟ୍ ଟିକେ ଟିକେ ମିକ୍ସ, ତ ଫିର୍ ବି କିନି ଅବସ୍ଥା ନାଇଁ ହେଇଥିଲା ପୁରା। ଆମର୍ ପିଲା କେଡ଼େ ବଡ଼ ଦିଶୁଛେ ରେ। ହେଁ। ଛୋଟ ବେଲେ ମୁଇଁ ଏନ୍ତା ଶୁଏ ମୋର୍ ପିଲାର୍ କୁଲେ ଯେ ମୋର୍ ପିଲା ମୁଡ୍ ରଗଡ଼ି ଦିଏ, ଏବେ ବି ହେନ୍ତି କରସି ରେ। ହଁ, ତୁଇ ତ ଚେହେନି ହ ଧନ, ଆର୍ କିଛି ନାଇଁ ସେ। ଏଟା କାଣା ଏ? ମୋର୍ ଖୋପା ହିଟି ଗଲା। ଚିକିଲିକି, ଚିକିଲିକି। ନାଇଁ ସେ। ଖାଲି ମୁହଁ ନି ବନା, ର ନୁ ର, ମୁଇଁ ଲଗେଇ ଦଉଛି। ସିନା ଦେଖ। ଚାନ୍ଦୁଡ଼ୁ ବାଇ ଦିସ୍ ବାହାରେ। ମୁହଁକେ ହେନ୍ତି କାଁ କରସୁ? ଯା, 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 ଉଠ। ହଁ, ହେନ୍ତା ମୁହଁ ବନାଲେ ହେଟା ମାକଡ଼ ବାଗି ଦିଶସନ୍, ଜାଣିଛୁ? ଆଉ ଟିକେ ସୁନ୍ଦରୀଟା ଉଠ। ଚାଲ, ଚାଲ, ଏ ମ୍ୟାଟ୍ କେତେ ବଢ଼ିଆ ହେଇଛେ ଦେଖ। କେତେ ମସ୍ତ ହେଇଛେ ଦେଖ। ଚୁନ୍ ଟିକେ ଘଷି ଦେମି ବେଲକେ ସୁନ୍ଦର ଦିଶବା। ହିଆଡ଼େ। ଆମର୍ ଲାଇଫ୍ରେ କିନି ଫଟୋ ଘିଚବାଟା, ଫଟୋକେ ରଖବାଟା କିନି ବହୁତ ଏହେମ୍ ଜାଗା ନେସି। ଆମର୍ କିନି ବହୁତ ପୁରୁନା ୟାଦ୍କେ ତାଜା କରସି। ଯେତେବେଲକେ ମୁଇଁ ଫଟୋ ମାନେ ବାହାର୍ କରସି ନାକି, ଆମର୍ ବହୁତ ପୁରୁନା ୟାଦ୍ ମାନେ ସବୁ ତାଜା ହେଇଯାଏସି। ତ ଇଟା କିନି ମୋର୍ ଆୟୁର ଫଟୋ, ମୁଇଁ ପାସୁ ସବକର୍ ଫଟୋ ଦେଖାମି, ମତେ କିନି ବହୁତ ବହୁତ କ୍ୟୁଟ୍ ଲାଗ୍ସି ଇ ଫଟୋ କିନି, ବହୁତ କ୍ୟୁଟ୍ ଲାଗ୍ସି। ସବୁ ଫଟୋରୁ ମତେ ଇ ଫଟୋ ବହୁତ କ୍ୟୁଟ୍ ଲାଗ୍ସି, କାରଣ ସେତେବେଲେ କିନି ମୋର୍ ଆୟୁ କିନି ବହୁତ ଭୁସ୍କୁ ହେଇକରି ଥିଲା, ତ ହେଥିର୍ ଲାଗି ଫଟୋ ପାସୁ ଦେଖେଇଦେମି କେତେ କ୍ୟୁଟ୍ ଦିଶୁଥିଲା। ଏବେ ପଛେ ହେତେ ନାଇଁ ବି ଦିଶୁ, ବାକି ସେତେବେଲେ ବହୁତ କ୍ୟୁଟ୍ ଦିଶୁଥିଲା। ଏବେ ଆକ୍ଚୁଆଲି କାଣା କି ଦେଖ, ଘିଚି ହଉଛେ ଛୁଆଟା ଆମର୍, ତାର୍ ପରେ ପଢ଼ାପୁଢ଼ି ଇନ ସେନ ନର୍ଦି ନର୍ଦି ବୁଲୁଛେ, ତ ହେଥିର୍ ଲାଗି ଟିକେ ଇଟା। ସେତେବେଲେ ତ ମୁଇଁ ପୁରା ଆକଟ୍ରେ ରଖେ, ମୋର୍ ଛଡ଼ା ମୁଇଁ ତାହାକେ କେନ୍ ଆଡ଼େ ନାଇଁ ଛାଡୁଥାଇ। ତ ହେନ୍ତା। ଆରୁ ଇଟା ଥୁମଥାମ୍ ଚାଲଲା ବେଲକେ କିନି ସେତେବେଲେ ଫଟୋ ଘିଚା ହେଇଥିଲା। ଆରୁ ଆମେ କାହିଁ ବି ଯଦି ବୁଲି ଯିମୁ ବେଲେ କିନି ଆମର୍ ୟାଦ୍ ଗୁଟେ ରହେସି, ଆମେ ଫଟୋଟେ ଆନିକରି ଆସ୍ମୁ ବେଲେ। ତ ମୁଇଁ ଯାହିଁ ବି ବୁଲି ଯାଇଛେଁ କିନି ଆଏଜ୍ ତକ୍, ସବୁ ଜାଗାରୁ ଫଟୋ ଗୁଟେ ଗୁଟେ ଆନିଛେଁ। ବସ୍ ଖାଲି ଚନ୍ଦ୍ରହାସିନୀ ଯାଇଥିଲି, ସେନୁ ଫଟୋ ଗୁଟେ ନାଇଁ ଆନବାର୍। ତ ଇନ ଆମର୍ ବି ଫଟୋ ଥିଲା ବୋଲ ତ ଦେବ୍ର ଆର୍ ମୋର୍। ତ ଦେବ୍ କିନି ଯେତେବେଲେ ମୁଇଁ ପହେଲା ପହେଲା ଆଇସିନି, ସେତେବେଲେ କେନ୍ତା ଦିଶୁଥିଲେ, ସେ ଜିନିଷଟା ମୁଇଁ ଆପଣମାନଙ୍କୁ ଦେଖାମି। ପାଖୁ ଦେଖାମି ବୋଲ ତ କେନ୍ତା ଦିଶୁଥିଲେ ଆର୍ ମୁଇଁ କେନ୍ତା ଦିଶୁଥିନି ଯେ। ତ ଆମର୍ ନନୀ ସବୁବେଲେ କହେସନ୍, "ଆଗେ ତମେ ଭଲ୍ ନାଇଁ ଦିଶୁଥିଲ ଗୋ ମଝିଆ ମା, ଏବେ ଭଲ୍ ଦିଶୁଛ" ବୋଲିକରି। ତ ସେତେବେଲେ ମୋର୍ ବୟସ୍ ବି ନାଇଁ ହେଇଥିଲା, ତ ମୁଇଁ ଭଲ୍ କେନ୍ତା ଦିଶିନି ବୋଲିକରି ବି କହେସିଁ। ଇଟା ଆୟୁ ଯେତେବେଲେ ଟିକେ ବଡ଼୍ ହେଇଥିଲା, ଫେର୍ ଟିକେ ପାତଲା ହେଇଯାଇଥିଲା। ଇଟା କିନି ବହୁତ ଝାଡ଼ା ବାନ୍ତି ହେଇଥିଲା। ତ ମାନେ ହସ୍ପିଟାଲରେ ଆଡମିଟ୍ କରବାର୍ ପୁରା ଇଟା ହେଇଯାଇଥିଲା ନା କିନି, ହେଥିର୍ ଲାଗି। ତ ଇନ ଦାଗ୍ ଲାଗିଛେ କି କାଣା ବୋଲିକରି ମୁଇଁ ଇଟା ଦେଖୁଥିଲି ବୋଲ ତ, ବହୁତ ଇଟା ଦେହ ଖରାପ ହେଇଥିଲା ବେଲକେ। ତ ବସ୍ ସେଟା ଥିଲା କଥା। ଆରୁ ଇନ ସବୁ ଫଟୋ ମାନକେ ମୁଇଁ ପୁଛି ପୁଛା ପକାସିଁ ବହୁତ ଭଲସେ କରି। ଆର୍ ତାର୍ ପରେ ଫେର୍ ଟାଙ୍ଗମା କାଥିରେ। ତ ଇଟା ଗୁଟେ କାମ୍ ରହିଯାଇଥିଲା ପୁଛା ପୁଛି। ବରଷ୍ ମୁଡ଼େ ଥରେ ତ କରୁଛୁଁ କେନ, ସବୁଦିନ ହେଲା ଆମେ ପୁଛୁଛୁଁ, ହେଁ କି ନି କହ? ତ ଏଟା ହଉଛେ ଘଣ୍ଟା, ଯେନ୍ଟା କି ବ୍ୟାଟେରୀ ସରି ଯାଇଛେ, ତ ୟୁଜ୍ ନାଇଁ ହେଇପାରୁଛେ। ବ୍ୟାଟେରୀଟେ ଆନିକରି ଲଗାଲେ ଯାଇକରି କେବେ ଗୁଟେ ବାହାରକେ ଯିମି ବେଲେ କି ଦୁକାନୁ ଆନିକରି ଲଗେଇ କରାମି। ଏଟା ରାଧା କୃଷ୍ଣର ଆରୁ ବହୁତ ସୁନ୍ଦର ଦିଶଛି ବୋଲେ ତ ମୁଇଁ ଇଟା ଅନଲାଇନ୍ ମଗେଇଥିଲି। ଆରୁ ଇଟା ମୁଇଁ ଗୁଟେ ମୀନା ବଜାରରୁ ଘିନିଥିଲି, ଜଗନ୍ନାଥ ଆରୁ ମହାପ୍ରଭୁ ବଲରାମ ଆରୁ ସୁଭଦ୍ରାର। ତ ତାପରେ ରାମ ମହାପ୍ରଭୁର ବି ଗୁଟେ ଫଟୋ ରଖିଛେଁ। ମତେ ଯେନ୍ଟା ଭଲ୍ ଲାଗ୍ସି କିନି, ମୁଇଁ ସେଟା ମନକେ ଫଟୋକେ ରଖ୍ସି ବେଲେ ଘରେ ଟାଙ୍ଗସି ଆରୁ ତ ସଜାବଟ ଲାଗି ନାଇଁସେ ବୋଲେ ତ ସକାଲ ପାଇଲେ ଆମେ ଉଠଲେ ଦେଖମୁ ଯେତେବେଲକେ ଆମର୍ ଦିନଟା ଶୁଭ ହେବା ବୋଲିକରି ମୁଇଁ ଲଗାସି, ସଜାବଟ ଲାଗି ନା ଲଗାହେଁ। ଆରୁ ସେ ଯେନ୍ ଫଟୋ ମାନେ ନାଇକେଁ ଥିସି ଆମର୍ ପାଖେ, ସେଟା ମନକେ ୟାଦ୍ ଗୁଟେ ଗୁଟେ ବି ଥିସି, ସେ ଜିନିଷଟା ବି ଭାବିକରି ମୁଇଁ ଫଟୋ ଗୁଟେ ଗୁଟେ ଲଟକାସି ବୋଲେ ତ ଘରେ ନା। ତ ଆମର୍ ଅଂଶିକାର ଗୁଟେ ବି ଫଟୋ ନାଇଁ ନା ଇ ଭିତରେ, ଆରୁ ଅଂଶିକାକେ ଖୁଜବା ଲାଗି ଚେଷ୍ଟା ନାଇଁ କରବେ, ସବୁ ଖାଲି ଆୟୁର ଏଖା ଅଛେ। ଆର୍ ଅଂଶିକାଟା ମୁଇଁ ଧୁଆମି, ଧୁଆମି ବୋଲିକରି ଯେବେ ପଇସା ହେଲେ ଧୁଆମି ବୋଲସି, ତାପରେ ଫିର୍ ପାସରି ଯାସି। ତ ଇଟା ଦେଖନ୍, ଇଟା ହଉଛେ ଜଗନ୍ନାଥ ମହାପ୍ରଭୁର ଫଟୋ, ଯେନ୍ଟା କି ମତେ ବହୁତ ଦିନୁ ଆନବାର ଥିଲା। ଇଟା ରାମ ମହାପ୍ରଭୁ, ଯେନ୍ଟା କି ଅଯୋଧ୍ୟାର, ସେନର ଫଟୋ ଏ। ଏନ ଅଂଶିକା ଆସିଲା, ମୋର୍ ଫଟୋ କେନ ଅଛି, କେନ ଅଛି ବୋଲି ପଚରୁଥିଲା, ଲେକିନ୍ ତାର୍ ଫଟୋ ନାଇଁ ନା, ଇଟା ଦେବ୍ ଆର୍ ମୋର୍ ଫଟୋ। ତ ସେତେବେଲେ ଦୁଇ ଲୋକ୍ କେତେ ଭଲ୍ ଦିଶୁଥିନୁ, ଏବେ ଭଲ୍ ଦିଶୁନୁ ବୋଲେ ତ ହେନ୍ତା କିଛି ନାଇଁ ସେ, ବାକି ସେତେବେଲେ ଖୁସ୍ ଥିଲୁ, ଏବେ ଖୁସ୍ ନାଇଁ, ଆରୁ ହେଟା ଗୁଟେ କଥା ଏ। ତ ଇନ ଇଟା ଆନିଥିଲି ମୁଇଁ, ପାତଲ ଗଙ୍ଗାରୁ ଆନିଥିଲି, ପାତଲ ଗଙ୍ଗାର ଫଟୋ। ଆରୁ ଆୟୁ ଆର୍ ମୋର୍ ଫଟୋ ବହୁତ ସାରା ଅଛେ ଏକ୍ଚୁଆଲି ଇନ। ଆରୁ ଅଂଶିକା ସଙ୍ଗରଟା କିନି ସବୁ ମୋବାଇଲରେ ରଖିଛେଁ। ତ ଅଂଶିକାକେ ଇନ କହୁଛେଁ, ଯା ତୁଇ ପାଉଡର ଫାଉଡର ଟିକେ ଘଷି ହେବୁ ଯା, କୁରି ହେବୁ ଯା ବୋଲିକରି ତାକେ କହୁଛେଁ, ତ ସେ ମାନବାର୍ ନାଇଁ। ଏଇଟା ଆୟୁ କିନି ପୁରା ଏନ୍ତା ଟିକେ ଟିକେ ବଡ଼୍ ହେଇଥିଲା ନା ବୋଲ ତ, ଲେକିନ୍ ତାର୍ ମୁହଁ ପୁରା ଶୁଖି ଯାଇଥିଲା। ଆରୁ ଇଟା ଆମର୍ ଦୁଇ ଲୋକର୍ ଫଟୋ ଏ। ସେତେବେଲକେ କେନ୍ତା ଦିଶୁଥିନୁ ବୋଲିକରି ମୁଇଁ ଏଟା ଠକଉଥିଲି, ବିନା ଫିଲ୍ଟର ବାଲା ଫଟୋ ହେଟା ବୋଲ ତ। ଆର୍ ଇଟା ମୋର୍ ଆୟୁର ସବସେ କ୍ୟୁଟ୍ ବାଲା ଫଟୋ। ଆର୍ ଗୁଟେ ଫଟୋ ଯେନ୍ଟା କି କିନି ଯେନ କି ଆମର୍ ଆୟୁ କିନି ବହୁତ ସେଦିନ ଭଲସେ ଟିକେ ସ୍ମାଇଲ୍ କରିଥିଲା। ଅଂଶିକା ପଚରୁଛେ, ଆରୁ ଇଟା ମୁଇଁ କହୁଛେଁ, ଇଟା ତୁଇ ଆର୍ ଇଟା ଆୟୁ ଦୁଇ ଲୋକ୍ ସମାନ ପୋଜ୍‌ରେ ଫଟୋ ହେଇଛେ ବୋଲିକରି। ତ ସିଏ ହଁ ବି କରସି ବୋଲ ତ। ଏଇଟା ନରସିଂହନାଥ ଆର୍ ହରିଶଙ୍କର ଫଟୋ ଏ। ଆଉ ଏଇଟା ପାତଲଗଙ୍ଗାର ଫଟୋ। ବସ୍ ଖାଲି ଚନ୍ଦ୍ରହାସିନର ଫଟୋ ଗୁଟେ ନାଇଁ ଆନି ପାରଲି, ମତେ ସେଥିର୍ଲାଗି ବହୁତ ଖରାପ ଲାଗ୍ସି। ଏଇନ ମୋର୍ ନନ୍ଦ ମୋର୍ ଏନ୍ତା ଏଇଟା ଆମେ ଯେନ୍ ଟିଟଲାଗଡ଼ ଯାଇଥିନୁ କିନି, ଦେଖି ଶିବରାତ୍ରି, ତ ହେନ ଆନିଥିଲି ମୁଇଁ। ଆରୁ ଏନ ସବୁ ଫଟୋ ମନକେ ଲଗେଇ ପକାସି। ଆରୁ ଏନିକେ ରନ୍ଧାଘର ବନାଲେ କି ଜାନି ଫଟୋ ମନକେ କେନ ଖସରାମି ଯେ କି ଜାନି, ମୁଇଁ ବି ନାଇଁ ଜାନେ। ତ ଯେନିକେ ଆମେ ଚିକେନ୍ ଫିକେନ୍ ରାନ୍ଧମୁ, ସେନିକେ ଭଗବାନ ଫଟୋକେ ରଖବାଟା ଠିକ୍ ନାଇଁ ସେ କିନି କହ? ତ ହେଥିର୍ ଲାଗି ଇଟା ସକାଲୁ ଉଠଲେ ଯେତେବେଲେ ମୁଇଁ ଭଗବାନକେ ଦେଖିମି ବେଲେ ସବୁ ଭଗବାନ ମତେ ଦିଶବେ ବୋଲି ମୁଇଁ ଏନ୍ତା ଭାବିକରି ରଖିଛେଁ ବୋଲେ ତ। ଆଇନ ଆମର୍ ଫ୍ୟାମିଲି ଫଟୋ ସବକର୍ଟା, ଟିକେ ଲାଇଟ୍ ଲାଗି ଲାଇଟିଂ ଟିକେ ଭଲ୍ ନାଇଁ ଆସବାର୍। ଆରୁ ସେ ଉପରେ ନା ମୁଇଁ ଲଗେଇଛେଁ, ଲଗାମି ଆମର୍, ସେଟା ବି ଆମର୍ ଘରର୍ ଫଟୋ ବୋଲେ ତ, ଭଗବାନ ଫଟୋ ସବୁ କେନ୍ କେନ୍ଟା ମୁଇଁ କେନ୍ କେନିକେ ଲଗେଇଛେଁ, ମତେ କିଛି ସୁର୍ ନାଇଁ ଆସବାର୍। ତ ବେଙ୍ଗଟି କହୁଛନ୍ ଇଟା ଏନିକେ ଲାଗିଥିଲା, ହେଟା ହେନିକେ ଲାଗିଥିଲା ବୋଲି, ତ ମତେ ସେଟା ସଜବତର୍ ଟିକେ ନାଇଁ ହଉଥିଲା। ତ କେନ୍ତା କରମି କାଣା ବୋଲିକରି ଭାବୁଥିଲି। ଆର୍ ମୋର୍ ବାପା ମାର୍ ଫଟୋ ବି ଅଛେ ବୋଲ ତ, ସେଟା ବି ମୁଇଁ ଧୁଏଇ କରି ରଖମି। ଆରୁ ଇନ ବି ଅଛେ ବୋଲ ତ, ଲେକିନ୍ ମୁଇଁ ନାଇଁ ଦେଖାଲି ସେ ଫଟୋକେ, ମୋର୍ ବାପା ମାର୍ ଫଟୋକେ ମୁଇଁ ନାଇଁ ଦେଖାଲି। ଆରୁ ଛୋଟ୍ଟା ଅଛେ। ଗୁଟେ ଟେନସନ୍‌ରେ ମରୁଛେଁ ଏବେକା ଯେ ଫଟୋ ମାନେ କେନ୍ କେନ୍ଟା କେନ୍ କେନ୍‌କେ ଥିଲା, ମାନେ ଫଟୋ ତ ଲଗେଇ ଦେଖୁଛେଁ, ବାକି ସେ ଫଟୋ ମାନେ ମୁଇଁ ଯେତେବେଲେ ସଜବତର୍ କରି ଲଗେଇଥିନି, ସେଟା କେନ୍ କେନ୍ ଫଟୋ କେନ୍ କେନ୍‌କେ ଥିଲା, ମତେ ଇଛନ୍ ଜଣା ନାଇଁ ପଡୁଛେ। ମୁଇଁ ସେତେବେଲେ ଫଟୋ ଗୁଟେ ବି ଘିଚି କରି ନା ରଖଲି କି ଭିଡ଼ିଓ ବି ନାଇଁ କଲି, ହେଁ। ତ ସୁନ୍ଦର ନାଇଁ ଦିଶବାର୍। ଫେର୍ ଗୁଟେ, ଫେର୍ ବି ଫଟୋ ବଚି ଯାଇଛେ। ସେ କେନ୍ କେନ୍ ଫଟୋ କେନ୍ କେନିକେ ଲଗାବାର୍ କଥା, କାଁ କାଣା ମୁଇଁ କିଛି ବୁଝି ନାଇଁ ପାରୁଛେଁ। ତୁନ୍ ନାଇଁ ରାନ୍ଧବାର୍ ତାଲେ ଇ ବାଟେ ମୁଇଁ ଜାନିଛ, ଶାଗ୍ ରାନ୍ଧୁଛେଁ କି କେନ୍ତା କରୁଛେଁ ଯେ, ଜୁଏଲ୍ ବେଲେ ଫେର୍ ଘାଏ ହଇରାଣ ହେମି। ଫାଇନାଲି ହେଇଗଲା। ଆରୁ ପୁରୁଣା ଭିଡ଼ିଓଟେ ଥିଲା ବୋଲିକରି ମୁଇଁ ଦେଖି ଦେଖି କରି ପୁରା ଲଗେଇ ପକାଲି। ମୋର୍ ମୁଡ୍ ପୁରା ଖରାପ ହେଇଯାଇଥିଲା ନା ଜାନିଛ। ଏ କେତେ ସୁନ୍ଦର ଦିଶଲା। ସୋ, ଆଜି ଫଟୋ ଫୁଟା ପୁଛବାର୍ ବି ସରିଗଲା। ମୁଇଁ ତୁନ୍ ଟିକେ ରାନ୍ଧି ଯାଏସି, ଆରୁ ରାନ୍ଧବାକେ ବି ମତେ ଇଚ୍ଛା ନାଇଁ ଲାଗବାର୍ ରେ, କାଁ କରସି ହେଲେ। ଝନକା ପଶିଲା ଛାତିରେ, ଛାତିକୁ ଲାଖି ଛାଡ଼ିଯିବ ଜୀବନ ଯଶୋଦା, ଗୋପେ କୃଷ୍ଣ ନ ଦେଖି। ସବୁ କାମ୍ ସାରୁ ସାରୁ କେ କିନି ହେଇଗଲା ପୁରା ଅନ୍ଧାର। ଆରୁ ଅନ୍ଧାର ହେଲା ପରେ କିନି ମୁଇଁ ଲାଇଟ୍ ଜଲେଇ କରି, ସୋଲାର ଜଲେଇ କରି ଆକ୍ଚୁଆଲି ରାନ୍ଧୁଛେଁ। ତ ଇନ ରାନ୍ଧମି ମୁଇଁ ଅଣ୍ଡା। ଆରୁ ସୋଲାର କେନ ରଖଲେ ଠିକ୍ ହେତା ବୋଲିକରି ମୁଇଁ ସଜ୍ ବତର୍ ଦେଖୁଥିଲି। ତ ଦେଖୁ ଦେଖୁ ରାଏତ୍ ହେଇଯାଉଛେ, ଦେଖୁ ଦେଖୁ ଅନ୍ଧାର ହେଇଯାଉଛେ। ବାଟ୍ ଦୁଆର୍ ଲିକେ କିନି ଲାଇଟ୍ ଜଲୁଛେ, ଇ ସାଇଡ୍ରେ ଲାଇଟ୍ ନାଇଁ ଜଲବାର୍। ତ ହେଥିର୍ ଲାଗି ମୁଇଁ ଦେଖୁଥିଲି କେନ୍ ଆଡୁ କଲେ ଭଲ୍ ଦିସ୍ବା, କେନ୍ ଆଡୁ କାଣା ବୋଲିକରି। ତ ମୁଇଁ ଇନ ଅଣ୍ଡା ଟିକେ ରାନ୍ଧମି। ଆୟୁ ଅଂଶିକା ତାର୍ ବଡ଼ମା ହତି ଖାଇବେ ବୋଲ ତ ଅଣ୍ଡା ଖାଲି ଆମର୍ ଲାଗି ଏ, ତିନିଟା ଅଣ୍ଡା ହେଥିର୍ ଲାଗି ରାନ୍ଧୁଛେଁ, ନାହେଲେ ଫିର୍ ପଚରାସନ୍, "ତିନିଟା ଅଣ୍ଡା କାହା କାହାକେ ହେବା?" ବୋଲିକରି। ତ ଆୟୁ ଅଂଶିକା ତାକର୍ ଘରେ, ତାର୍ ବଡ଼ମା ଘରେ ଆଜ୍ କୁକୁଡ଼ା ମାରୁଛନ୍ କିନି, ତ ସେନ ଖାଇବେ। ଆରୁ ଆମେ ଖାଲି ବସି ଇନ ଖାଇମୁ ଘରେ ନା, ତ ହେଥିର୍ ଲାଗି ତିନିଟା ଦେଖୁଛନ୍, ଗରମ ଯେତେ ଥିଲା ଦେଇଦେନି। ଆରୁ ମୁଇଁ ଡରର୍ ମାରେ ଛର୍ର କରଲା, ଫୁଟି ବି ଯାଏସି କେତେବେଲେ କିନି ଅଣ୍ଡା, ତ ହେଥିର୍ ଲାଗି ମତେ ଟିକେ ଡର୍ ଲାଗ୍ସି ବୋଲ ତ। ତାପରେ ଅଣ୍ଡାକେ ଇନ ଭାଜି ଦେମି, ଆରୁ ମସଲା ତ ନାଇଁ ନା, ମସଲା ପାଉଡରରେ ରାନ୍ଧମି, ଆରୁ ପାତଲଘଣ୍ଟାକେ କିନି ବାଟି ଦେଇଛେଁ। ତ ହେଥିର୍ ଲାଗି କେତେ ହେଲେ ମସଲା ବାଟୁଥିବ ଫିର୍ ଥରେ ଏନ୍ତା ବଏନି ବୋଲ ତ। ଏକ୍ଚୁଆଲି ମୁଇଁ ଅମଲେଟ୍ କରମି ବୋଲି ଭାବିଥିନି, ତାପରେ କିନି ଅମଲେଟ୍ ତ ନାଇଁ କରେ ନା, ଏନ୍ତା ରାନ୍ଧି ଦେସି ବେନି। ନନୀ ଘରେ କିନି ସିଝେଇଥିଲେ ଇ ଅଣ୍ଡାକେ, ତ ଆୟୁ କିନି ଘିନି ଯାଉଥିଲା, ଘିନି ଯାଉଥିଲା ବେଲକେ କିନି ଆମର୍ନୁ ନେଇ ଯିବ ନା ଇଟା, ଆରୁ ନାଇଁ ଘିନି ଯ ନା ବେଲାକେ ଆମେ ତାକର୍ନୁ ଆନି ପକାଲୁ, ଆର୍ ସେ ପଇସା ସେ ଘରକେ ଦେଇଦେନୁ। ଆରୁ ସେ ଘରେ କିନି ଚିକେନ୍ ରାନ୍ଧବେ କିନି, ହେଥିର୍ ଲାଗି, ମାନେ କୁକୁଡ଼ା ମାଂସ ଦେଶୀଟା। ତ ଆମର୍ ଆୟୁ ଅଂଶିକା ସେ ଘରକେ ଖାଇଯିବେ, ସେଟା ଆଗରୁ ଆଗରୁ ଡିସାଇଡ୍ ହେଇଯାଇଛି। ତ ମାନେ ଆମର୍ ଦୁଇଟା କିନି ବିଲକୁଲ ନାଇଁ ମାନନ୍ ବୋଲ ତ, ଆରୁ ଯେତେ କହେଲେ ବି ସେମାନେ ନାଇଁ ହିଁ ମାନନ୍, ଆରୁ ସେ ଘରେ ନାଇଁ ହିଁ ମାନନ୍, ସେ ଘରେ ବି ନାଇଁ ମାନନ୍। ତ ହେନ୍ତା କିଛି ଆମର୍ ଥିସି ସବୁଦିନର୍। ଆରୁ ଇନ ପିଆଜ୍ ଭାଜିଦେମି, ତାପରେ ପାତଲଘଣ୍ଟାକେ ଭାଜିଦେମି, ତାପରେ ଇନ ଗୁଣ୍ଡ ମସଲା ଦେଇଦେମି, ହଲ୍ଦି ପାଉଡର୍ ଦେଇଦେମି, ଏଇଟାକେ ଫେର୍ କଷିଦେମି ଭଲସେ କରି। ଭଲସେ କଷି ହେଲା ପରେ କିନି ଇନ ନୁନ୍ ଦେଲି। ନୁନ୍ ଦେଇକରି ତାପରେ ଏଇଟାକେ ଭଲସେ ଟିକେ ପାଏନ୍ ମରବା ତ କଷି ଦେଇକରି ତାପରେ ଇନ ଦେଇଦେମି ମୁଇଁ ଅଣ୍ଡା। ଆରୁ ଅଣ୍ଡାକେ ଦେଇକରି ଟିକେ ବାଗି ଝୋଲ୍ କରମି, ଖୁବ୍ ଝୋଲ୍ ନାଇଁ କରେ ବୋଲ ତ ଟିକେ ବାଗି ପାଏନ୍ ଦେମି ଆର୍ ଝୋଲ୍ କରମି। ତ କିଛି ଆମର୍ ଏନ୍ତା ଥିଲା ଆଜିର ଦିନ। ତ ଭିଡ଼ିଓଟାକେ ମୁଇଁ ଇନ ଏଣ୍ଡ କରୁଛେଁ, ଦେଖା କରମି ଫେର୍ ଗୁଟେ ନ୍ୟୁ ଆଉ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। Bye bye, take care.